ହାଏ ସାଙ୍ଗମାନେ, କେନ୍ତା ଅଛନ୍ ସଭେ? ମୁଇଁ ଆଜ୍ ବନାମି ପନିର ମସଲା। ଆର୍ କେନ୍ତା ବନାମି ଯେ ବତାବି। ଇଟା ମୁଇଁ 300 ଗ୍ରାମ ପନିର ନେଇଥିଲି ଆର୍ କାଟି ଦେଇଥିଲି। ଆଉ ଗୁଟେ ପେନ୍ ନେଇଥିଲି ଆର୍ କଞ୍ଚା ମିର୍ଚା, ପିଆଜ ଦେଇକରି ଇଟା ମୁଇଁ ତାର୍ କଞ୍ଚା ସ୍ମେଲ୍ ଯିବାର୍ ତକ୍ ଫ୍ରାଏ କରିନେମି, ଲାଲ୍ ଲାଲ୍ ହେବା ତକ୍। ଆଉ ଲାଲ୍ ଲାଲ୍ ହେଇଗଲା ବେଲେ ଗୁଟେ ଟମାଟର ଦେଇଦେଲି ଆଉ ଅଦା ଲେସୁନ୍ ପେଷ୍ଟ ଦେଇଦେଲି। ଆଉ ଏଟାକେ ବି ଭଲସେ ମୁଇଁ ମିକ୍ସ କରିନଉଛେଁ ସବକେ। ଆଉ 2 ମିନିଟ୍ ଲାଗି କଭର୍ କରିଦେଲି। ମସଲା ହେନ ହେଇଗଲାନ, ଥଣ୍ଡା କରିଦେଇଛେଁ। ଏଟା ତେଲ୍ ଗରମ କରିଦେଇଥିଲି ଆଉ ଗୋଟା ମସଲା ଦେଇକରି, ଯେନ୍କି ମସଲା ମୁଇଁ ଦେଇଥିଲି ଯେ ସେଟା ଗ୍ରାଇଣ୍ଡିଙ୍ଗ କରି କରି ମସଲାକେ ଦେଇଦେଲି ଏଟା। ଦେଖୁନ୍, ଆର୍ ଭଲସେ ଏଟା ମୁଇଁ ମିକ୍ସ କରିଦଉଛେଁ। ଆଉ ମସଲା ପାଏନ୍ ଥିଲା ବେଲେ ବି ଦେଇଦେଲି, ଲଟକି ଲୁଟକା ଯାଏସି ବୋଲିକରି। ଏଟା ଦେଖୁନ୍, ତେଲ୍ ବାହାରି ଆଇଲାନ। ଆଉ ଏଟା ହଲ୍ଦି ପାଉଡର, ରେଡ୍ ଚିଲି ପାଉଡର ଦେଇକରି ଏଟା ଭଲସେ ମୁଇଁ ମିକ୍ସ କରିଦଉଛେଁ। ଆଉ ଏଟା ପନିର ମସଲା ଦେଇଦେଲି। ଏଟାକେ ବି ମୁଇଁ ଭଲସେ ମିକ୍ସ କରିଦଉଛେଁ। ଆଉ ମଝିରେ ହେନ୍ତା ଟିକେ ଟିକେ ହାତ୍ ଚଲଉଥିବେ, ନାଇଁ ହେଲେ ଲଟକି ଲୁଟକା ଯାଏସି। ଆଉ ଏଟା କସ୍ତୁରୀ ମେଥି ଟିକେ ଦେଇଦେଲି, ଏଟାକେ ବି ଫିର୍ ସେ ମିକ୍ସ କରିଦଉଛେଁ। ଦେଖୁନ୍, ଆଉ ଏଟା ସ୍ୱାଦ ଅନୁସାରେ ଲୁଣ୍ ଦେଇଦେଲି ଆର୍ ପାଣି ଟିକେ ଦେଇଦେଲି ଫିର୍ ସେ, ଆର୍ ଭଲସେ ମିକ୍ସ କରିଦଉଛେଁ। ଯେତ୍କି ମସଲା କଷବେ ହେତ୍କି ଭଲ୍ ଲାଗ୍ସି। ଆଉ ଏଟା ମୁଇଁ ପନିର୍କେ ଦେଇଦେଲି। ମୁଇଁ ତ ଫ୍ରାଏ ନି କରିନ ପନିର୍କେ, ଏନ୍ତା ଦେଇଦେଲି, ଆପଣମାନେ ଚାହିଁଲେ କରିପାରନ୍। ଆଉ ମୁଇଁ ଏଟା ଭଲସେ ମିକ୍ସ କରିଦଉଛେଁ। ପନିର୍ ପକୋଡ଼ା ବନେଇଥିଲି ତ, ହେଥିର୍ ଲାଗି ମୁଇଁ ଫ୍ରାଏ ନି କରିନ, କେତେ ହେଲେ ହେନ୍ତା ତେଲିଆଟା ଖାଉଥିବ। ଆଉ ଏଟା ମୁଇଁ କସ୍ତୁରୀ ମେଥି ଟିକେ ଦେଇଦେଲି। ଦେଖୁନ୍, କେତେ ସୁନ୍ଦର ଦେଖାଯାଉଛେ ଯେ, ବହୁତ ଟେଷ୍ଟି ଲାଗ୍ସି। ଏନ୍ତା କରି ବନାବେ ଭାତ୍ ସାଥେ କି ରୁଟି ସାଥେ ଖାଇବାର୍ ଲାଗି। ଆର୍ ମୁଇଁ ଭାତ୍ ବନେଇଛେଁ ତ ହେଥିର୍ ଲାଗି ମୁଇଁ ଝୋଲ୍ କରବି, ହେଥିର୍ ଲାଗି ପାଣି ଟିକେ ଦେଇଦେଲି ଆର୍ ଭଲସେ ମିକ୍ସ କରିନଉଛେଁ। ପୁରା ସଫ୍ଟ ଅଛେ ତ ପନିର୍, ହେଥିର୍ ଲାଗି ବୁଲି ବୁଲା ଯିବା ବୋଲି ମୁଇଁ ଧୀରେ ଧୀରେ ହାତ୍ ଚଲଉଛେଁ। ଆର୍ 2 ମିନିଟ୍ ଲାଗି ଏଟା କଭର୍ କରିନଉଛେଁ। ଦେଖୁନ୍, କାଢ଼ି ଦେଖୁନ୍ କଭର୍। ଦେଖୁନ୍, ଏଟା ହେଇଗଲାନ ଅଧା। ମୁଇଁ ଏବେ ଚିନି ଟିକେ ଦେଇଦେବି। ଚିନି 1 ଚାମଚ ଦେଇଦେଲି। ବହୁତ ଟେଷ୍ଟି ଲାଗ୍ସି। ଚିନି ଦେଲେ ବି ଟିକେ ମିଠା ମିଠା ଲାଗ୍ସି, ଖଟା ଖଟା ଲାଗ୍ସି। ଆଉ ଏଟା ଚିକେନ୍ ମସଲା ଟିକେ ଦେଇଦେଲି। ପନିର୍ ମସଲା ଟିକେ କମ୍ ଥିଲା ତ ଚିକେନ୍ ଚିକେନ୍ ବି ଲାଗ୍ବା। ପନିର୍ ମସଲା, ଚିକେନ୍ ମସଲା ସମାନ ଥିସି ନା, ଗରମ ମସଲା ହେଇଥିସି, ହେଥିର୍ ଲାଗି ଦେଇଦେଲି ଟିକେ। ଆଉ ଭଲସେ ଏଟା ମିକ୍ସ କରିନେଲି। ଦେଖୁନ୍, କେତେ ସୁନ୍ଦର ଦେଖାଯାଉଛେ ଯେ। ଏନ୍ତା କରି ଟ୍ରାଏ କରବେ, ବହୁତ ଟେଷ୍ଟି ଲାଗ୍ସି। ଆର୍ ଯେନ୍ ମାନେ ନା ମୋର୍ ଭିଡ଼ିଓକେ ନୂଆ ଦେଖୁଛନ୍, ସବସ୍କ୍ରାଇବ୍ କରବେ ଆର୍ ଲାଇକ୍ କରବେ। ଆର୍ ମୋର୍ ଭିଡ଼ିଓ କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟ କରବେ। ଆଉ ଏନ୍ତା କରି ବନାବେ ଆର୍ ଘରର୍ ଲୋକକେ ଖୁଆବେ, ବହୁତ ଟେଷ୍ଟି ଲାଗ୍ସି। ଏନ୍ତା କରି ବନାବେ। ଦେଖୁନ୍, କେତେ ସୁନ୍ଦର ଦେଖାଯାଉଛେ ଯେ। ଆଉ ଏବେ ମୋର୍ ମହାରାଜକେ ମୁଇଁ ଦେଇଛେଁ, ଏଟା ଖାଏବେ, କେନ୍ତା ଲାଗ୍ବା ଯେ କହେବେ। ଏଟା ରୁଟି ସାଥେ ଖାଏବେ। ଦେଖୁନ୍, ମୁଇଁ ତ ମୋର୍ ଲାଗି ଭାତ୍ ବନେଇଛେଁ, ମୁଇଁ ଭାତ୍ ଖାଏସି, ମତେ ନିନ୍ଦ୍ ନି ପଡ଼େ ଭାତ୍ ନି ଖାଏଲେ। ଆର୍ କହେବେ ଏପଟେ କେନ୍ତା ଲାଗ୍ବା ଯେ। ଦେଖୁନ୍, ଏକ ନମ୍ବର ଲାଗ୍ଲା ପରେ, ଜବରଦସ୍ତ ଲାଗ୍ସି ପରେ। ଏନ୍ତା କରି ବନାବେ, ବହୁତ ଟେଷ୍ଟି ଲାଗ୍ସି। Thank you.